ଜୁହାର, ଜୟ ମା ସମଲେଇ। ମୁଇଁ ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ଆଉ ମୁଇଁ ବି ବହୁତ ବଢ଼ିଆ ଅଛେଁ, ନିନି ବି ଭଲ୍ ଅଛେ, ବଢ଼ିଆ ଅଛେ। ଆଉ ଆମର୍ ସାର୍ ବି ବଢ଼ିଆ ଅଛନ୍, ଆଜ୍ଞା ବି ଭଲ୍ ଅଛନ୍। ତ ଏଟା ତ ନବରାତ୍ରି ଚାଲୁଛେ, ଆଉ ଦେବୀ ମା'ଙ୍କର କୃପାନୁ ଆମେ ବହୁତ ଖୁସିରେ ଅଛୁଁ। ତ ମୁଇଁ ଆଶା କରୁଛେଁ ଆପଣମାନେ ବହୁତ ଭଲ୍ସେ ଥିବେ। ଭଗବାନଙ୍କର କୃପାନୁ, ଦେବୀ ମା'ଙ୍କର କୃପାନୁ ଆପଣମାନେ ବହୁତ ଭଲ୍ ଥିବେ। ଆଉ ଦେଖୁନ୍, ମାନେ ଭିତରେ ନିନି ରୁମ୍‌ରେ ଶୁଇଛେ, ତ କୁଲର୍ ଚଲୁଛେ, ତ ସେ ଉଠିଯିବା କହେଲି। ଆଉ ଭଲ୍ୟୁମ୍ ବି ଟିକେ ନାଇଁ, ମାନେ କମ୍ ଶୁଭାବା, କମ୍ ଶୁଭାଯିବା, ତ ସେଥିର୍ଲାଗି ମୁଇଁ ଇଟା ବାହାରକେ ଆସିଛେଁ। ଆଉ ଏଇନା ଭିଡ଼ିଓ ବନଉଛେଁ, ଦେଖୁନ୍ କେନେ ଭିଡ଼ିଓ ବନଉଛେଁ ମୁଇଁ। ଦେଖୁନ୍। ଆଉ ଇଟା ଇନ ଆମେ ଗାଧସୁଁ ଇନ। ଇଟା ଟଙ୍କି ବସା ହେଇଛେ ଉପରେ। ଦେଖୁନ୍, ଇଟା ସକାଲେ ମୁଇଁ ବର୍ତନ ଧୁଇଲି, ଆଉ ପାଏନ୍ ଭରଲି, ଇଟା ଛାଡ଼ିକିରି ପଲେଇଛେ। ତ ମୁଇଁ ତ କାଲି ମୋର୍ ମା ଘର୍ ଯିମି, ତ ସେଥିର୍ଲାଗି ମତେ ବହୁତ ଖୁସି ଲାଗୁଛେ। ତ ଦଶହରା ଛୁଟି ତ ହେଇଗଲାନ, ତ ଆପଣମାନେ କିଏ କିଏ ଘର୍ ଗଲେନ? ଯାଇଥିବେନ, କାଏଁଯେ କି ଦଶହରା ଆସ୍ଲେ ସବୁ ଝି ବହୂମାନେ ସବୁ ନିଜର୍ ନିଜର୍ ଘର୍, ମା ଘର୍ ପଲେଇ ଯାଏସନ୍। ତ ଆମେ ନି ହେଜୁଁ। ଆଉ ସବୁବେଲେ ଗଲେ ବି ଟିକେ ଭଲ୍ ନାଇଁ ଲାଗେ। ବର୍ଷରେ ଦୁଇ ଥର୍ ତିନ୍ ଥର୍ ଗଲେ ଭଲ୍ ଲାଗ୍ସି, ଆଉ ବାର୍ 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 ଯାଉଥିଲେ ଭଲ୍ ନାଇଁ ଲାଗେ। ତ ସେଥିର୍ଲାଗି ବହୁତ ଦିନ୍ ପରେ ଯଦି ଯିବେ ହେଲେ ବହୁତ ଖୁସି ଲାଗ୍ସି ଆଉ ବହୁତ ଇଣ୍ଟରେଷ୍ଟ ଲାଗ୍ସି, ବହୁତ ମାନେ ମୁଇଁ ତ ବହୁତ ଏକ୍ସାଇଟ୍ ଅଛେଁ କି ଘର୍ ଯିମି କହି, କାଣା କାଣା କରବି, କାଣା ନେମି ବୁଲିବା। ତ ମୁଇଁ ବହୁତ ଦିନ୍ ପରେ ଗଲେ ମତେ ବହୁତ ଖୁସି ଲାଗ୍ସି, ଆପଣମାନକେ ବି ଖୁସି ଲାଗୁଥିବା। ତ ବହୁତ ଲୋକ୍ ଆସି ସାରିଥିବେନ ଦଶହରା ମାସେ, କିନ୍ତୁ ମୁଇଁ ତ ନି ଯାଏ, ମୁଇଁ କାଲି ଯିବି। ତ ମୁଇଁ ଗଲେ ମୋର୍ ମା ଘରର୍ ଭିଡ଼ିଓ ଦେବି, ମାନେ ହେଇପାରବା ତ ଦେବି, ମୋର୍ ମା ଘରର୍, ଆମର୍ ଗାଁର, ଆମର୍ ମନ୍ଦିରର ସବୁ ଭିଡ଼ିଓ ଦେବି ହେବା ତ। ତ ମୁଇଁ ଭାବିଛେଁ ଦେମି କହି, କିନ୍ତୁ ଯଦି ହେଇପାରବା ମୋବାଇଲ୍ ନେବି ତ ଦେବି, ନାହେଲେ କେନୁ ସୁଟ୍ କରମି, ମୁଁ କେନ୍ଥି ସୁଟ୍ କରମି ମୋବାଇଲ୍ ନାଇଁ ହେଲେ। ତ ଦେଖୁନ୍, କାଁଡ଼େ ଇଟା ବିଲାତି ଏ। ଇଟା ଲରିଆରେ କହେସନ୍ ଇଟାକେ ବିଲାତି, ବିଲାତି କହେସନ୍, ହିନ୍ଦୀରେ ଅମରୁଦ୍ କହେସନ୍, ଆଉ ଆମର୍ ସମ୍ବଲପୁରୀ ଭାଷାଥି କହେସନ୍ ଇଟାକେ କାଣା କହେସନ୍ ଗା? ତାମ କହେସନ୍, ତାମ ମାୟା କହେସୁଁ ଇଟାକେ। ତ ଇଟା ମୋର୍ ଆଏବାର୍କେ ମାୟା ସରିଯିବା, ତ ମୁଇଁ ଇଟା ଜଲ୍ଦି ଜଲ୍ଦି ଖାଇନେସି କହୁଛେଁ। ଛୁଆମାନେ ବି ଖାଇଲେ, ତାଙ୍କର୍ ଲାଗି ତୁଲି ଦେଲି। ତ ମୁଇଁ ହେଲେ ଗୁଟେ ଯୁଡ଼େ କେତେ ଖାଇନେସି କହେଲି, ଆଉ ଖାଇମି ଇଟା ଧରିଛେଁ, ଅଧା ଖାଇଛେଁ। ଦେଖୁନ୍ ଏଦେ ବହୁତ ବଢ଼ିଆ ଲାଗୁଛେ। ତ କାହାକେ କାହାକେ ବିଲାତି ଭଲ୍ ଲାଗ୍ସି ଟିକେ ପ୍ଲିଜ୍ କମେଣ୍ଟ କରବେ ଆଉ ବତାବେ। ମୁଇଁ କମେଣ୍ଟ, କିଏ କିଏ କମେଣ୍ଟ କରବେ କହି ମୁଇଁ ଟାକିଥିସି, କିନ୍ତୁ କେହି କମେଣ୍ଟ କରତ୍ ନାଇଁ। କମେଣ୍ଟ କଲେ ସିନା ବଢ଼ିଆ ଭଲ୍ ଲାଗ୍ବା ଯେ। ଆପଣମାନେ ତ କମେଣ୍ଟ ବି କରତ୍ ନାଇଁ, ଲାଇକ୍ ବି କରତ୍ ନାଇଁ, ଆଉ ସବସ୍କ୍ରାଇବ୍ ବି କରବାର୍ ନାଇଁ। ଯଦି ନାଇଁ ହେଇପାରବା, ଟିକେ ଟିକେ ଭିଡ଼ିଓକେ ଟିକେ ଜଷ୍ଟ ଟିକେ ଦେଖିଦଉନ୍, ବେଶୀ କିଛି ନାଇଁ, ଆପଣମାନକେ ବେଶୀ କିଛି ମାଗବାର୍ ନାଇଁ। ଯଦି ଟାଇମ୍ ମିଲବା ତ ଟିକେ ଟିକେ ଭିଡ଼ିଓ ବି ଦେଖବେ। ଆଉ କାହାକେ କାହାକେ ବିଲାତି ଭଲ୍ ଲାଗ୍ସି, ଟିକେ ପ୍ଲିଜ୍ ଟିକେ କମେଣ୍ଟ କରବେ ଆଉ ବତାବେ। ମତେ ତ ବହୁତ ବଢ଼ିଆ ଲାଗ୍ସି। ଆଉ ମୋର୍ ମା ଘରେ ତ ଅଛେ, ହେଲେ ଆମର୍ ଘରେ ଗୁଟେ ଗଛଟେ ଅଛେ, ଛୁଟେଟେ, ବେଶୀ ବଡ଼୍ ନି ହେ। ମୁଇଁ ଯଦି ହେବା ତ ଭିଡ଼ିଓରେ ଦେଖାମି। ତ ବହୁତ ବଢ଼ିଆ, ମାନେ ବେଶୀ ବଡ଼୍ ବି ନାଇଁନ, ଆଉ ମୁଇଁ ଦେଖାମି ସେଟା ଗଲେ। ଆଉ ତ କେନ୍ତା ଜାଗାଥି ମୁଇଁ ଭିଡ଼ିଓ ବନଉଛେଁ, ଆଉ ଇନେ ପୁରା ଶାନ୍ତି, ଚୁପଚାପ୍, କେହି କେନ୍ ଆଡ଼େ ଆବାଜ୍ ନାଇଁ, କିଛି ନାଇଁ। ତ ଏନ୍ତା ଜାଗାରେ ଭିଡ଼ିଓ ବନାଲେ ଭଲ୍ ଲାଗ୍ସି। ତ ଆଉ କାଣା କହେମି, ମୁଇଁ କାଲି ଘର୍ ଯିବି, ତ କାଲି ନେକ୍ସଟ ଭିଡ଼ିଓରେ ଦେଖା ହେମା। ଆଜି ଏତ୍କି ଭିଡ଼ିଓ ଦଉଛେଁ। Bye bye. ଇଟା ସକାଲର୍ ଭିଡ଼ିଓ ଏ, ଆଉ ସାର୍ ସେତେବେଲେ ପଲେଇ ସାରିଥିଲେ, ସେତ୍କି ବେଲର୍ ଭିଡ଼ିଓ ଏ। ଆଉ କାଣା କାଣା ମୁଇଁ ସକାଲେ କଲି, ଆପଣମାନେ ଦେଖି ପକଉନ୍, ମୁଇଁ ଭଏସ୍ ଓଭର୍ ନାଇଁ ଦେବାର। ହଇରେ ର, ଥେଇ ଦେ, କାଟ୍ମା। ଆଜା, ଆଜା, ଆଜା।